ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome back to my Babu Chumki Odia ଭ୍ଲଗ୍‌କେ। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ ଥିବ। ତ ଆଜି ଗୁଟେ ମୁଇଁ ନୂଆ ରେସିପିଟେ ବନେଇଛେଁ, ଯେନ୍ଟାକି ଆଲୁ ଏ। ଚାଲୁନ୍ ଦେଖମା କେନ୍ ଟାଇପ୍‌ର ବନାଉଛେ। ଯଦି ତମକେ ମାନକେ ବି ଭଲ୍ ଲାଗ୍‌ବା, ହେଲେ ପ୍ଲିଜ୍ ସେଟା ରାନ୍ଧିକିରି ଖାଇ ଦେଖବ, ଆଉ ମତେ ପ୍ଲିଜ୍ କମେଣ୍ଟଟେ କରବ, ଭଲ୍ ଲାଗଲେ ଲାଇକ୍‌ଟେ କରିଦେବ, ଆଉ ପ୍ଲିଜ୍ ଯେମାନେ ନୂଆ ଆସିଛ ମୋର୍ ଚ୍ୟାନେଲ୍‌କେ, ସେମାନେ ଟିକେ ସବସ୍କ୍ରାଇବ୍ କରିଦେବ। ତ ଚାଲୁନ୍ ଦେଖମା। ଏଟା ହଉଛେ ବିଲାତି ଦେଇଛେଁ ତିନିଟା, ପିଆଜ ଦୁଇଟା ଆଉ ଆଲୁ। ଟିକେ ସିଝା ହଉଛେ। ସିଝେଇ ସାରଲା ବାଦ ମୁଇଁ କେନ୍ତା ରେସିପି ବନଉଛେଁ, ମୋର୍ ସାଙ୍ଗେ ଲାଗି ହେଇକିରି ଥ, ଜାନି ପାରବ ହେଲା, ବହୁତ ଟେଷ୍ଟ ଲାଗ୍‌ସି ଏଇଟା। ଏଖେନ୍ ଇଟାକେ ସବୁ ମିକ୍ସ କରିକିରି ଗ୍ରାଇଣ୍ଡିଙ୍ଗ କରିଦେମା, ତାରପରେ ରନ୍ଧା ହେବା। ତାରପରେ ଦେଖ, ମୁଇଁ ଆଲୁକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଛୋଟ୍ ଛୋଟ୍ କରି କହିଲେ କାଏଁଯେ କି ଆମର୍ ଘରର୍ ଆଲୁ ଥିଲା ତ, ତମେ ଭାବୁଥିବ କେନ୍ତା ଏତେ ଛୋଟ୍ ଛୋଟ୍ ବୋଇଲେ। ଏଟା ମୁଇଁ ଛୋଟ୍ ଛୋଟ୍ ଥିଲା ଆଲୁଟା, ଯେହେତୁ ଦୁଦି ଫାଲ୍ କରି ବୋଇଲେ କି ଛୋଟ୍ ଛୋଟ୍ ହେଇଗଲା। ତମେ ମାନେ ଯଦି ଦୁକାନୁ ଆନିଥିବ, ଟିକେ ବଡ଼୍ ବଡ଼୍ ଆଲୁ ଥିବା ବୋଇଲେ ତମର୍ ହିସାବ୍ ଥିକେ ତମେ ନିଜେ ଛୋଟ୍ ଛୋଟ୍ କରିକି କାଟି ପାରବ। ତମେ ଯେନ୍ତା ଟାଇପ୍‌ର ଖାଇ ପାରବ, ମାନେ ଛୋଟ୍ କି ମିଡ଼ିୟମ୍ କି ଯେନ୍ ସାଇଜ୍‌ର ତମକେ ଇଚ୍ଛା ଲାଗ୍‌ବା, ସେନ୍ତା କାଟି ପକାବ। ତାରପରେ ଇଟାକେ ନା ଏଖେନ୍ ଫ୍ରାଏ କରିଦେମା। ସେ ଟିକେ ଟିକେ ବ୍ରାଉନ୍ ହେବା, ଟିକେ ଟିକେ ଲାଲ୍ ହେବା ଯାକ ଫ୍ରାଏ କର୍ମା। ଖାଲି ଆମେ ସିଝାଟା ଦେଇକରି ପାଏନ୍‌ରେ ଟିକେ ଟିକେ ଟେଷ୍ଟ ନି ଲାଗେ। ତମେ ଯେନ୍ସି ତରକାରୀ ବି କରବ, ଆଲୁକେ ଟିକେ ଫ୍ରାଏ କରିକିରି କରବ ନା, ବହୁତ ଟେଷ୍ଟ ଲାଗ୍‌ସି। ତ ଏଥିରେ ମୁଇଁ ଏଇଟା ଫ୍ରାଏ କରିଦଉଛେଁ ଟିକେ ଟିକେ ଜଷ୍ଟ, ବେଶୀ ନି, ହାଲକା। ତାର ହେତ୍କି ଯାକ ଇଟା ହଉଥାଉ ଇଆଡ଼େ। ତାରପରେ ଏଇଠି ଆମେ ଗୁଟେ ପେଷ୍ଟ ବନାମା, ଅଦା, ଲେସୁନ୍ ଆଉ କଞ୍ଚା ମିର୍ଚାର। ଦେଖ, ହାଲକା ଗୋଲ୍ଡେନ୍ ହେଇଗଲାନ। ତାରପରେ ତେଲ୍ ଟିକେ, ଜିରା ଟିକେ ଦେଇକି ଶୁଖା ମିର୍ଚା ଟିକେ ଦେଇଦେଲି। ତାପରେ ବନେଇଥିଲି ଅଦା, ଲେସୁନ୍, କଞ୍ଚା ମିର୍ଚା ପେଷ୍ଟ ଦେଇଦେଲି। ତାରପରେ ସେ ଯେନ୍ ପହଲା ବନା ହେଇଥିଲା, କାଣା କି ବିଲାତି ୟା ଟମାଟର, ପିଆଜ, କଞ୍ଚା ମିର୍ଚାକେ ଦିଆ ହେବା। ଟିକେ ଗୋଲ୍ଡେନ୍ ହେଇଯାଉ, ତାପରେ ସେଟା ଦେମା। ଏଟା ବନା ହେଇଛି ପେଷ୍ଟ, ଏଖିନି ଏଟାକେ ଦେଇଦେମା। ୱାଓ, ବହୁତ ସୁନ୍ଦର ଟେଷ୍ଟ, ବାସ୍ନା ଆସୁଛେ କହ ତ। ଏନ୍ତା ଲାଗୁଛେ ଟେଷ୍ଟଟା ବହୁତ ସୁନ୍ଦର ଲାଗ୍‌ବା। ଦେଖ, ତାପରେ ବହୁତ ସୁନ୍ଦର ହେଇଗଲାନ ଏଟା, ଟିକେ ଟିକେ ବଏଲ୍ ହେଇଗଲାନ। ତାରପରେ ଏଖେନ୍ ଦେଇଦେମା ଆଲୁକେ, ଫ୍ରାଏଡ୍ ଆଲୁ ଦିଆ ହେଲା। ଟିକେ ବଲକି ଯିବା, ତାରପରେ ଧନିଆ ପତର ଦେଇଦେମା, ତାରପରେ ଖାଇଦେମା। ତାପରେ ଧନିଆ ପତର ଦେଇଗଲା, ଦେଖ। ଦେଖ, କେତେ ସୁନ୍ଦର ଲାଗୁଛେ ନା? ଟେଷ୍ଟ ବି ବହୁତ ବଢ଼ିଆ ଲାଗ୍‌ବା, ବହୁତ ସୁନ୍ଦର ବାସୁଛେ। ତ ଫାଇନାଲି ହେଇଗଲା। ପ୍ଲିଜ୍ ଭଲ୍ ଲାଗିଥିଲେ ଟିକେ ସବସ୍କ୍ରାଇବ୍ କରିଦେବ, ତୁମର ସାଙ୍ଗମାନଙ୍କନେ ସେୟାର କରିଦେବ, ଆଉ ଟିକେ ଲାଇକ୍ କରିଦେବ। Thank you. ତ ଦେଖି ପକାଲ, କାହାକେ କାହାକେ ଭଲ୍ ଲାଗୁଛେ, ପ୍ଲିଜ୍ କମେଣ୍ଟ କରବ, ଲାଇକ୍ କରବ। Thank you.